ହେ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ ଆଉ ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। ଆଜିକା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍‌ରେ ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ। ଆଜି ପୁରା ଛୋଟଟା ଗୁଟେ ଭ୍ଲଗ୍ ଭିଡ଼ିଓ ଆପଣମାନଙ୍କର ସଙ୍ଗେ ସେୟାର କରୁଛେଁ। ଆରୁ ଇନ ମୁଇଁ ଝୁନୁକେ କୁରି ଦଉଥିଲି, ଅଂଶୀକେ କୁରି ଦେନି, ତାପରେ ଝୁନୁକେ କୁରି ଦଉଛେଁ। ଏଟା ଆକ୍ଚୁଆଲି ପୁରୁଣା ଭିଡ଼ିଓ ଗୁଟେ ରହିଯାଇଥିଲା, ମୁଇଁ ସୋର୍ ନାଇଁ ପାଇଥିନି ଯେ ଭିଡ଼ିଓଟା ମୁଇଁ ପୋଷ୍ଟ ନାଇଁ କରବାର୍ ବୋଲିକରି, ହେଥିଲାଗି ମୁଇଁ ଆଜିକା ପୋଷ୍ଟ କରିଦଉଛେଁ। ତ ବସ୍, ସେଟା ଥିଲା କଥା। ଆରୁ ଆପଣମାନେ ତ ମାନେ କମେଣ୍ଟ ମତେ କରୁଛନ୍, ବାକି କାଁ କର୍ମା କହ, କମେଣ୍ଟ ବକ୍ସ ଅଫ୍ ହେଇଯାଉଛେ, ତ ମୁଇଁ ଆପଣମାନଙ୍କର କମେଣ୍ଟ ଦେଖି ନାଇଁ ପାରୁଛେଁ। ଯେତେବେଲେ ଦେଖୁଛେଁ ସେତେବେଲେ ବହୁତ ଲେଟ୍ ହେଇଯାଉଛେ। ତ ଏନ ଏଇଟା ମୁଇଁ କୁରି ଦେସି, ଆର୍ ସେ ବାଟେ ମୋର୍ ପିଲା କାଣା କରୁଛେ, ମେଛା ବନେଇ ହଉଛେ। ତ ଏଇଟା ତେଲ୍ ଲଗେଇଦେନି, ତାପରେ କିନି ଏନ୍ତା ଇଟା କୁରି ଦଉଛେଁ ବଲ ତ ତେଲ୍ ଛପ୍ ଛପା ତେଲ୍ ଲଗାସି, ମତେ ଭଲ୍ ନାଇଁ ଲାଗେ ଏନ୍ତା ତେଲ୍ ଲଗାବାର୍। ମୁଇଁ ତ ଏନକେ ଆସିଲା ଦିନ ତେଲ୍ ଦିନେ ବି ନାଇଁ ଲଗାବାର୍, ମୋର୍ ମୁଡ଼୍ ବି ଦୁଖୁଛେ, ଫେର୍ ବି ନାଇଁ ଲଗାବାର୍, ମତେ ଭଲ୍ ବିଲକୁଲ୍ ନାଇଁ ଲାଗେ କିନି, ହେଥିର୍ ଲାଗି। ତ ବସ୍, ସେଟା ଥିଲା କଥା। ଆର୍ ଆମ ସାନ୍‌ଲି ମା କିନି ସବୁଦିନ ପପ୍ କରିଦେ, ପପ୍ କରିଦେ ବୋଲେ ଟେନସନ୍ ହେଇଯାଉଥିସି। ଘୁଷୁରୀ ଜାନୁଛୁ ତ। କାମ୍ ବି କରସି। ତାହେଲେ ଦୁଇ ବାପ ଝି ହେଲ ଆର୍ ମକେ ଇଜ୍ଜତ ଦଉଛନେ। ମୋର୍ ପାଟିଆ କେନେ ନା ମୁଇଁ ଧରି ଆନଜେ ସେ ଆମ୍ମା ଟିକେ। ଜବରଦସ୍ତି ଚାଲ୍ ରେ, ଚାଲ୍ ରେ ବାଲା କେ ଆସଲା। ନାଇଁ ଗୋ ବାପା, ଡାଉନଲୋଡିଂ କଲାଟା ଦେଖିଲି। ଏମାନେ ଆସୁଆ ଖଣିକେ ଧନ। ଝୋପେ ଦିଅ, ପେଲି ଦିଅ ଇଆଡୁ। ଚାଲେ ବେଲା ଗୁଲା ଶୁଏ ନାଇଁ ଦେବାର୍ ନା, ନାଟ କରୁଛ ତାରୁ। ଦେଖ ନା, ଆ ଫାରିଥାନା, ଆ ଫାରିଥାନା। ତାହେଲେ ଅଂଶିକା ଆ ଫାରିଛି। କାଁଟା ଭାତ ଆରୁ ଅଣ୍ଡା ତ ବସାବ ନା, କେନ୍ଟା କରବ କି? ଅଣ୍ଡାକେ ତ ସେ ଜରି ଫଟେଇ ସିଝା ହେଇଛେ, ଝୋଲ କରମୁ। ଆନମା ହେ, ମଗ ଆନ ତ। ହେ ପାନି ନି ଦେରେ। ଓହୋ, ଧୁଛୁ କାଁ? ଏ ତୋର ମୁଡ଼େ କେନା ଦେଲୁ କି ହେଇଛୁ? ନାଇଁ ଖାଇବୁ ବନେ ନାଇଁ ଲାଗେ ହେଲା। ତୁ ଆଲୁ ଆଲୁ ଖାଇଦେବୁ, ନାଇଁ ହୁଏ? ହଁ, ସେ ପିଉଛେ ଦେଖ, ନି ଦେବେ ହେଲା କି। ନି ଦେ ପିଇବା ନା, ଯା ନି ଦେ ଯା। ଆମର ଠାନେ ପିଇକରି କେନ୍ ବାର ଯିବୁ। ଆର୍ ପିଇଲା ନା, ଆର୍ ଯା ନି ଦେ ଯା, ଯା ନି ଦେ ଯା। ଯା ନି ଦେ। ଯା ନି ଦେ, ଯା। ନାଇଁ ପିଇକରି କେନ୍ ବାର ଯିବା। ଯା ନି ଦେ। ଦେ, ଦେ ପିଇବା। ଆ, ନାଇଁ କର, ନାଇଁ କର। କ୍ୟା ଉଲ୍ଟି ଦେଲୁ ରେ? ନାଇଁ ଦେ। ଏ ମୋର୍ ନୌକର ଗୁଧେଇ ଦେଲା, ଏ ହେ, ମୋର୍ ନୌକର ଗୁଧେଇ ଦେଲା, ଏ ହେ। ଆନ୍ ମାର୍ ପନି ଦେବା। ଟିକେ ଭିଜଉଛୁ। କୋଟିଆ ଏଡ଼ିଆ ଖୁବ୍ କୋଟି ହେସି ରେ, ମରିଯିବ। ଏ ମା, ଭଲ୍ କର, ଭଲ୍ କର ନି ଦେ, ନାଇଁ ରୁକବୁ ତାକେ, ନାଇଁ ରୁକି ଦେ ନା। ଆନ୍ ପିଇବା। ଆନ୍ ଦେ, ଆନ୍ ଦେ ନା, ମତେ ଦେ। ଆନ୍ ଦେ ନା, ଦେ ନା, ଦେ ନା। ଦେ ନା, ଦେ, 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 ଗୁଜ୍। ନା ଗଧ। ସେ ତ ଭିଜିଛେ, ଦେଖ। ଏତ୍କି ଖରା ଅଛେ, ମୋର୍ ମୁହଁରୁ ଦେଖି ପାରୁଥିବ, ପୁରା ଏବେ ଜଷ୍ଟ ଧୁଇକରି ଆସିଛେ ମୁହଁ, ଫେର୍ ବି ମୋର୍ ଝାଲ୍ ବାହାରି ଯାଉଛେ। ତ ଏଇନା କିନି ଇଟା ପ୍ରିପାରେସନ୍ ହେଇସାରିଛେ, ମାନେ ଅଣ୍ଡା ଛୋଟ ଛୋଟ କରି କଟା ହେଇସାରିଛେ, ଆମ ମଝିଆ ମା କାଟିଛେ ବୋଲେ ତ ମୁଇଁ ଆସେ। ଟମାଟର ଆର୍ ଆଲୁ ମୁଇଁ କାଟିଛେ, ମସଲା ସାନଲି ମା ବାଟିଛେ। ତ ଏବେକା ରାନ୍ଧମି, ଆରୁ ଅଣ୍ଡା ପହଲା ଝୋଲ୍ କରମି, ଆର୍ ତାପରେ ଝୁନୁ କାଣା ତାର୍ ରାନ୍ଧବା ଯେ ରାନ୍ଧବା, ସେତେବେଲେ ତକ୍ ସେ ସାରଥୀ ବାବା ଦେଖି ସାରବା ବାଗି ଲାଗୁଛି। ପୁରା ସେ ମାନେ ସେ ମୋବାଇଲରେ ହିଁ ହଜି ଯାଇଛେ, ଆରୁ ନାଇଁ ଶୁନବା ନା, ଡାକି ବି ଦଉଛେ ଯେ ସେ ଶୁନବାର୍ ନାଇଁ ନା ଆରୁ। ମୁଇଁ ପହଲା ରାନ୍ଧସି ଆରୁ ବୁଆ ଖରା, ଏତ୍କି ଖରା ହେଲେ କି ମୁଇଁ ଆମର୍ ଘରେ ନି ରାନ୍ଧି ରେ ବୁଆ, ବେଲ୍ ଯାଉ ଆର୍ ରାନ୍ଧମି ବୋଲତେ। ପୁରା ଡାଇରେକ୍ଟ ଚୁଇଲ୍ ଥି ବାଜୁଛେ ଖରା, ଜାନିଛ? ବାଜୁଛେ ସେ ଖରା। ବୁଝ। ଶୀତ୍ ମାସେ ଠିକ୍ ଲାଗ୍ସି ଏତ୍କି ଖରା ବୁଆ, ଏନ୍ତା ଦିନ ନାଇଁ ଲାଗେ। ଓହୋ, ଆର୍ କେ ପେନ୍ ଦେ, ଆର୍ କେ ପେନ୍ ଦେ। ଦେ ଧରିଛି, ବି କେଲେ କରବେ, ସେ କାଠର ଦୋଷ ହେ। ଦେଖୁଛ, ପାଉଡର ମଖୁଛି। ହଁ, ତ ଚାଲନ୍ ଫିର୍ ଷ୍ଟାର୍ଟ କର୍ମା। ଠକି ଅର୍ ବିସ୍କୁଟ ଆନଲୁ। ଯା ଖାଇବୁ ଯା, ପେନ୍ ଫଟେ ମାଙ୍ଗବୁ ଯା ତ ଦିଦିକେ ଯା। ଯା ପେନ୍ ଦେବା ନା ଯା। ଏ ଜୁନୁ, ପେନ୍ ଫିକି ଦି ଦେ ଇଟାକେ। ଆଜି ତ ମୋର୍ ବାରି ଅଛେ, ତ ପହେଲା ତ ତେଲ୍ ଗରମ୍ କରିଦେନି, ତାପରେ ଆଲୁ ଝପେଇ ଦେନି, ଆଲୁ ଆରୁ ଇଟା ଅଣ୍ଡା କରି ସିଝା ଅଣ୍ଡା ରନ୍ଧା ହେବା, ତ ବସ୍ ସେଥିଲାଗି ସିଝା। ହଏ। ଦଉଛେ ତ, ଦଉଛେ ତ, ନାଇଁ ଦେବାର୍ କି? ଭେରି ଗୁଡ୍, ଭେରି ଗୁଡ୍। ଏନ୍ତା ମାନିକ ଥିଲେ ମୁଇଁ ଭଲ୍ ଲାଗ୍ସି ନା ମତେ, ଭେରି ଗୁଡ୍ ଲାଗ୍ସି। ଆନେ ଜରି ଦେ ମା, ଚୁଲି ଝପେଇ ଦେମୁ। ଭେରି ଗୁଡ୍, ଭେରି ଗୁଡ୍। ଆନ୍, ଆନ୍, ଖାଇଆ, ଖାଇଆ। ତ ଇନ ଦେଖିପାରୁଥିବେ, ଆଲୁକେ ପୁରା ଭଲସେ ପୁରା ଲାଲ୍ କରି ଭାଜିଦେନି। ଆଲୁ ଭାଜିଦେଲି, ଅଣ୍ଡାକେ ବି ଭାଜିଦେମି। ତ ଇଟା ହଉଛି ଅଣ୍ଡା, ଯେନ୍ଟା କି ପିସ୍ ପିସ୍ କରି କଟା ହେଇଛେ। ଝୁନୁକେ ମିଲିଛେ, ବାକି ଖଉଛୁଁ ଆମେ। ତ ଇନ ତାପରେ ଇଟାକେ ମୁଇଁ ଭଲସେ ଭାଜି ଭୁଜା ଦେସି, ପୁରା ଛୋଟ୍ ଛୋଟ୍ ପିସ୍ କରି କାଟି ଦେଇଛି। ଏତେ ଛୋଟ୍ ଛୋଟ୍ ପିସ୍ କିଏ କରସି କହ? ତ ବସ୍ ସେଟା ଥିଲା କଥା। ତାପରେ ଭାଜି କରି କାଢ଼ିଦେନି। ଆରୁ ଇନ କିନି ମୋର୍ ଅଂଶିକା ତାର୍ କାଣା ଗୁଟେ ଦେଖି ଆସିଥିଲା, ହଁ, କାଣା ରାନ୍ଧୁଛୁ ବୋଲିକରି। ତ ମାଂସ ରାନ୍ଧୁଛୁ ମା, ମାଂସ ବୋଲିକରି କହୁଥିଲା। ତ ହଏ, ମାଂସ ବୋଲିଥିନି। ସେ ଛନ୍ ଛନ୍କେ ଦେଖି ଦେଖି କରି ଆସୁଥିଲା ଯେ ଇଟା ମାଂସ ଏ କି ଅଣ୍ଡା ଏ ବୋଲିକି ସେ ନିଜେ ବୁଝି ନାଇଁ ପାରୁଥିଲା ବଲ ତ। ତାପରେ ମୁଇଁ ରାନ୍ଧନି ଆରୁ କେତେ ବୋତରେ ଦେଖୁଛ, ଖରା ପୁରା ଚୁଲ୍ କୁଦରାରେ ବାଜୁଛେ। ତ ସକାଲ ବେଲିଆ ତ ଭଲ୍ ହେସି ନା ବଲ ତ, ଲେକିନ୍ ଉପର ବେଲିଆ କିନି ଦକ୍ଷିଣ ଦିଗ ଆଗୁ ମାନେ ସାମ୍ନାରେ ଚୁଲ୍ ଅଛି କିନି, ତ ହେଥିର୍ ଲାଗି ଏନ୍ତା ହେସି। ଇ ସାଇଡ୍ରେ ପୁରା ଖରା ବାଜସି ଆର୍ ଖରାରେ ପୁରା ରାନ୍ଧି ନାଇଁ ହୁଏ, ଜାନିଛ, ପୁରା କେନ୍ତା ଲାଗିଯାଏସି, କାଣା କହେମି। ତାପରେ ଇନ ମସଲା ଭାଜଲା ବେଲକେ କିନି ତେଲ୍ ଟିକେ କମ୍ ହେଇଥିଲା, ହେଥିର୍ ଲାଗି ମୁଇଁ ତେଲ୍ ଟିକେ ବି ଦେଇଦେନି। ତ ଇନ ପୁରା ମାନେ ବହୁତ ଖରା ହଉଛି, ଟିଟଲାଗଡ଼ ଏରିଆ ତ ବହୁତ ଖରା ଜାନିଛନ୍। ତ କାଣା କହେମା ଆରୁ ସେ ଖରାର। ତ ମୁଇଁ ଜଲ୍ଦି ଜଲ୍ଦି ରାନ୍ଧି ସାରସିଁ। ଆଜି ପୁରା ଛୋଟିଆ ଭ୍ଲଗ୍ଟେ ଆପଣମାନଙ୍କର ସାଙ୍ଗେ ସେୟାର କରୁଛି। ଭାବିଥିଲି ଯେ କିନି ଦୁଇଟା ଭିଡ଼ିଓକେ ଗୁଟେ ଥି ଏଡ୍ କରି କରି ଦେଇଦେମି ବୋଲିକରି, ଫେର୍ ଭାବିଲି ଯେ ନାଇଁ, ଦୁଇଟା ଅଲଗ୍ ଅଲଗ୍ ହେଲେ ଯାଇକରି ହେବା, ଭଲ୍ ଲାଗ୍ବା ବି ନି ବୋଲ ତ, ଯେନ୍ଟା ହେଦିନ ହିଁ ପୋଷ୍ଟ କଲେ ମତେ ଭଲ୍ ଲାଗ୍ସି। ତ ଅଂଶିକା କିନି ସବୁବେଲେ କିନି ଆମ ମଝିଆ ବାପା ସାଙ୍ଗେ କିନି ଲାଗି ହଉଥିବା ନା, ଜାନିଛ କିନି, ଆରୁ ସେ ଆମ ମଝିଆ ବାପା ବି ଖଣେ ଖଣେ ଲାଗି ହଉଥିବା। ତ ଆମର ଅଂଶିକା କିନି ବେଶୀ ବଦମାସ୍, ଜାନିଛ, ଦିଶେ ନାଇଁ ହେନ୍ତା, ଲେକିନ୍ ବେଶୀ ବଦମାସ୍ ଅଛେ। ତ କିଏ ଯଦି ମଜାକ୍ ହେବାର୍ ନିକେ, ସେ ମଜାକ୍ ଭଲ୍ସେ ବୁଝିଛେ, କେନ୍ଟା ମଜାକ୍ ଆର୍ କେନ୍ଟା କାଣା ବୋଲି। ତ ହେଥିର୍ ଲାଗି କିନି ସେ ମାନେ ଭଲ୍ସେ ମଜାକ୍ ହେଇଦେସି। ବୋତରେ କୁହୁଲୁଛେ, କାଣା କହେମା। ତ ଆଲୁ ଇନ ସିଝି ଗଲା ନା ଭଲ୍ସେ। ଏବେ ଇଟା ଦିଆଯିବା, ମିକ୍ସ କରାଯିବା, ତାପରେ ସରଲା। ହେ, କାଣା କହେମା କହ। ଇଟାର ଭାଜା ଭୁଜି ନା, ଛଣା ତ ହେଇଛେ, ସିଝା ତ ହେଇଛେ। ଡାଇରେକ୍ଟ ପାଏନ୍ ଦେଇଦେସି ବୁଆ, ଆର୍ ଢାକିଦେମି। କେତେ ବୋତରେ କୁହୁଲୁଛେ ଯେ, ଦିମାଗ ଖରାପ ପୁରା। ସରଲା, ଢକା ଢୁକି ସରଲା। ଏବେକା ବସ୍ ଖାଲି ଅଙ୍ଗରାରେ ବସିଥାଉ, ଟିକେ ପାଏନ୍ ଡକିଲା ପରେ ଭିତରେ ଦେମି। ସୋ ରେଡି ଆମର ଚିକେନ ଆଲୁ, ନାଇଁ, ନାଇଁ, ଏଗ୍ ଆଲୁ। ସିଆଡ଼େ ଚିକେନ ବୋଲେ ତ ଏଟା। ଆମର ଲାଗି ଏଗ୍ ଆଲୁ ତରକାରୀ। ରାନ୍ଧି ବାଢ଼ି ସାରନି କେ ଏବେକା ମୁଇଁ ମୋର୍ କାମ୍ କରି ପକାସି, ମାନେ କପଡ଼ା ତ ଚହତି ପକାସି, ଚହତି କରି ରଖିଦେସି। ମତେ ଭଲ୍ ନାଇଁ ଲାଗେ ଏନ୍ତା ହେଇକରି ଥିଲେ କିନି, ହେଥିର୍ ଲାଗି ମୁଇଁ ଚହତି ଚୁତା କରି ବେଗ୍ରେ ସବୁଦିନ ଭରିଦେସି। ତ ବାହାରେ ଥିଲେ ମୂଷା ମୂଷି ବି ତ କାଟିଦେବା, କିଛି ଗ୍ୟାରେଣ୍ଟି ନାଇଁ ସେ କହ। ତ ତଲ୍ ଆଡ଼େ ଅଂଶିକା ଏଟା କାଣା କରୁଛେ ଦେଖୁଛେ ବଦମାସି ତାର୍। ତ ମୁଇଁ ବେଗ୍ ମନ୍ଥି ସବୁକେ ଚହତି ଚୁତା କରି ଭରିଦେମି। ଯଦି ଦେବ୍ ଆନି ଉନା ଆସବେ ବେଲେ ଝଟ୍ ସେ କରି ପଲେଇ ଯିମା। ତ ପଚରୁଥିଲେ ଆମେ କେବେ ଯିବ ଦିଦି ତମେ ବୋଲିକରି, ତ ଶୁକ୍ରବାର ଦିନେ ସନ୍ଧ୍ୟାରେ ଆନି ଆସବେ, ତ ଶନିବାର ଦିନେ ସକାଲେ ଆମେ ଯାଇପାରୁଁ କି ଶୁକ୍ରବାର ଦିନେ ଏଖା ସାଙ୍ଗେ ସାଙ୍ଗେ ପଲାମୁ ଯେ କହି ନାଇଁ ପାରେ, ବାକି ଶୁକ୍ରବାର ଲାଷ୍ଟ ଅଛେ। ତ ବସ୍ ସେଟା ଥିଲା କଥା। ଆରୁ ଚହତି କରି ରଖିଦେସି, ମୂଷା କାଟିଦେଲେ ଚୋରକ ଚୋରକ ଗଲା ରେ ବୁଆ, ସରି। ତ ବସ୍ ଏତ୍କି ହିଁ, ଆଜିର ଭିଡ଼ିଓ ତ ଏତ୍କି ହିଁ ଥିଲା। ଆପଣମାନଙ୍କୁ ଆମର୍ ଭିଡିଓ କେନ୍ତା ଲାଗଲା ଯେ ଜରୁର ସେ କମେଣ୍ଟ କରି କରି ଜଣାବେ। ଯଦି ଭଲ୍ ଲାଗ୍ସି, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଆରୁ କମେଣ୍ଟ କରି କରି ଜଣାବେ ବୋଲିକରି କାଣା କହେମି, କମେଣ୍ଟ ବକ୍ସ ଅନ୍ ଥିବା କି ଅଫ୍ ଥିବା ମୁଇଁ କହି ନାଇଁ ପାରେ, କାରଣ ବହୁତ ଅଫ୍ ହି କରିଦଉଥିସି ସବୁବେଲକେ। ତ ଅଂଶିକା କହେଲା ମୁଇଁ ଚହତିମି ବୋଲି, ତ ତାର୍ ଛୋଟ୍ ଛୋଟ୍ ଡ୍ରେସ୍ ମାନେ ତାହାକେ ଦେଇଦେନି, ଧର୍ ଇଟା ଚହତ ତୁଇ ବୋଲି। ଆରୁ ମୁଇଁ ବଡ଼୍ ବଡ଼୍ଟା ମୋର୍ ଶାଢ଼ୀ ମାନକେ ଚହତିନି, ସେ ବି ଚହତି। ଆର୍ କିନି କାନ୍ଦସି ଫେର୍ ଦୁଇ ପହରେ କେଁ ବୋଲି ଜାନିଛ, ମତେ କାମ୍ କରାସ, ମତେ କାମ୍ କରାସ, ମାନେ ଯେନ୍ ଆଡ଼ୁ ବି ସେ ବାହାନା ମାରିକରି ସେ କାନ୍ଦବା। ଆମର୍ ଘରେ ଯେନ୍ଟା କି ଦୁଆର୍ ଉଜାସି, ଘର୍ ଉଜାସି ବେଲେ କିନି ସେଟା କି ଇନ କହି କହି କାନ୍ଦବା, ମତେ ଖୁରିନା ମଜାସ, ମତେ ଦୁଆର୍ ଉଜାସ, ମତେ କବାର୍ କରାସ ବୋଲିକରି। ହେନ୍ତା ଟୁକିଲଟେ ଜାନିଛ। ମତେ କପଡ଼ା ଚହତି କରାସ ବୋଲିକରି। ସେ ନାଇଁ ହେଲା କରତୁ କିନି, ତୁଇ ଇନେ କରୁଛୁ କେଁ କବାର୍ ବୋଲିକରି କହେଲେ ବି ମତେ କବାର୍ କରାସ ବୋଲବା, ସେ କାନ୍ଦବା, ହେନ୍ତା ଟୁକିଲ୍ ଗୁଟେ। ତ ବସ୍ ସେଟା ଥିଲା କଥା। ଆରୁ ସୋ କିନି ମୋର୍ ଭିଡିଓ ମାନେ ଜାନିଛନ୍ ଟିକେ ଲେଟ୍ ଲେଟ୍ରେ ଆସୁଛେ। ଆକ୍ଚୁଆଲି ଭିଡିଓ ମାନେ ବହୁତେ ରହିଯାଇଛେ, ହେଥିର୍ଲାଗି ମୁଇଁ ଭଲସେ ପୋଷ୍ଟ କରବାର୍ ବି ନାଇଁ। ତ କେବେ କେବେ ଗୁଟେ ଗୁଟେ ବି ପୋଷ୍ଟ ହେଇଯାଉଛେ କିନି, ତ ରହିଯାଉଛେ। ମୁଇଁ ଭିଡିଓ ବନେଇ ଦେଇଛେଁ ସବୁ, ତ ହେଥିର୍ଲାଗି। ତ ମୋର୍ କିନି ଦୁଇଟା ସବସ୍କ୍ରାଇବର୍ ଯେନ୍ ମାନଙ୍କର୍ କାଲି ବର୍ଥଡେ ଥିଲା, ତ ମୁଇଁ ଭିଡିଓରେ ୱିଶ୍ କରିଦେଇଛେଁ ଦିନ ଯେନ୍ ଡେଟ୍ଟା ସେ ଦିନରେ। ବାକି ମୋର୍ ସେ ଭିଡିଓ ଆସ୍ବାକେ ଟିକେ ଲେଟ୍ ହେବା, ତ ସେଥିର୍ଲାଗି ମୁଇଁ ଆର୍ ଥରେ ଇ ଭିଡିଓରେ ୱିଶ୍ କରିଦେଉଛେଁ ଚୁମ୍କି ଆର୍ ପ୍ରୀତି, ହ୍ୟାପି ବର୍ଥଡେ ଦୁଇ ଜଣକେ। ଆକ୍ଚୁଆଲି ଯେନ୍ ଚୁମ୍କି କିନି ମତେ ଭେଟିଥିଲେ, ମୁଇଁ ଯେତେବେଲେ ହସ୍ପିଟାଲ ଯାଇଥିନି ସେତେବେଲେ ମତେ ଭେଟିଥିଲେ। ହଁ, ଆର୍ ମତେ କହୁଥିଲେ ବି ଦିଦି ମୁଇଁ ଭେଟିଥିନି ତମକେ ଯେ ବୋଲିକରି। ତ thank you so much, ମତେ ସୋର୍ ରଖିଛ ସେଥିର୍ ଲାଗି। ଆରୁ ସେ ବେଲୁ ତ ସବୁ କିଛି ଆମର୍ ଭିତରେ ଜାନିଛନ୍ କେତେ ଡିଷ୍ଟର୍ବାନ୍ସ ହଉଛେ। ତ ଭଗବାନ କରୁ ଦୁଇ ଜଣଙ୍କର ଜୀବନରେ ବହୁତ ସାରା ଖୁସି ଆସୁ, ବହୁତ ସାରା ଜୀବନରେ କେବେ ଚଲା ପଥରେ କଣ୍ଟା ନାଇଁ ଫୁଟୁ। ଭଗବାନ ପାଖେ ଏତ୍କି ପ୍ରାର୍ଥନା କରମି ଯେ ସବୁବେଲେ ଖୁସ୍ ରହ। ଆରୁ ମୁଇଁ ତ ସେଟା ହିଁ, ସେ ଦିନଟା ହିଁ ବହୁତ ପ୍ରୋବ୍ଲେମ୍ ଭରା ଦିନ ଥିଲା। ସେନୁ ହିଁ ସବୁ କିଛି ବହୁତ କିଛିଟା ହେଇଯାଇଥିଲା। ଫିର୍ ବି ମତେ ସୋର୍ ରଖିଛ, ସେଟା ବଡ଼ କଥା ଏ, ମୁଇଁ ହେନ୍ତା ଭାବସିଁ ବଲ ତ। ଆରୁ କାଣା କହେମି ତାଲି, ମତେ ଏକ୍ଚୁଆଲି କଥା ହିଁ ନାଇଁ ଆସବାର୍ ସେ ଦିନ୍ କେ, କେନ୍ତା ଅର୍ କାଣା କହେତି, ଏନ୍ତା ବାଗି ଲାଗ୍ସି ଜାନିଛ। ତ ମୁଇଁ ଜଲ୍ଦି ଜଲ୍ଦି କରି ଚହତି ଚୁତା କରି ସବୁ ରଖି ପକଉଛେଁ। ଦେଖୁଛ, ଆମର୍ ଝୁନୁ ବର୍ଥଡେ ୱିଶ୍ କରିଛେ। ରାତି ଯଦି କେକ୍ କାଟିଛ ବେଲେ କିନି ପାର୍ସଲ୍ କରି କରି ଏବେ ପଠେଇଦେବ, ନାହେଲେ ଫଟୋ ଘିଚି କରି ପଠେଇଦେବ ମତେ। ଆରୁ ତ ବସ୍ 2ଟାର୍ ଫେର୍ ଷ୍ଟାର୍ଟ ହେଲା ନା ବାଗି ଲାଗୁଛେ ଇଟା ମୋବାଇଲ୍ ଲାଗି। ଝୁନୁ ଆରୁ ଆୟୁ ବଲବାଟା 2ଟାର୍ ଲାଗି, ଏନ୍ତା ଦୁଇଟା ଚାଲିଥିସି ନା ଜାନିଛ, ସବୁବେଲକେ। ମାନେ ସବୁବେଲେ କିନି ମୋବାଇଲ୍ ଲାଗି କିନି ଆମର୍ ଘରେ ଝାମେଲା ଚାଲିଥିସି। ଆର୍ ମୁଇଁ ସବକେ ଖାଲି ପିଟମି ପିଟମି ବୋଲଥିସି। ମୋର୍ ଅଂଶିକା ଦେଖୁଛ କେତେ ବୋତରେ ଖାଲି କପଡ଼ା ଚହତୁଛେ। ଆର୍ ଇ ପିଲା ତ ସବୁବେଲେ ଖାଲି ବଦମାସି କରୁଥିସି ଜାନିଛ, ସବୁବେଲେ ମୁଇଁ କଲ୍ କଲ୍ ହଉଥିସି। ତ ଚହତି ଚୁତା କରି ମୋର୍ ଟୁକେଲ୍ ଦେଖୁଛ ଆଇନ୍ ଦେଇଛେ। ତାପରେ ମୁଇଁ ଆୟୁ ଅଂଶିକାଟା କିନି ବେଗ୍ରେ ଭରିଦେମି, ଆର୍ ମୋର୍ଟାକେ କିନି ହ୍ୱାଇଟ୍ ବେଗ୍ରେ ଭରମି। ଆମର୍ ଲାଇଫ୍ରେ କିନି କେତେବେଲେ କାଣା ହେସି, କେବେ କାଣା ନାଇଁ ହୁଏ, କିଛି କହି ନାଇଁ। କାଲ୍କେ କିଏ ଦେଖିଛେ କହ? ଆଜି ଟିକେ ଖୁସ୍ ଅଛୁଁ, ଆଜି ଖୁସ୍ ଅଛୁଁ, କାଲ୍କେ କିଏ ଦେଖିଛେ କାଣା ହେବା ଯେ? ସେ ଦିନଟା କିନି ତମର୍ ସାଙ୍ଗେ ଭେଟ୍ ପଡ଼ିଥିନି, ମତେ ତ ବହୁତ, ସେ ଦିନ ମୁଇଁ ତମକୁ ବହୁତ ସୋର୍ ବି କରସିଁ ବହୁତଟେ, ଜାନିଛ କିନି, ଯେ ମତେ ଏନ୍ତା ଲୋକ୍ ଚିହ୍ନସନ୍ କି ହସ୍ପିଟାଲରେ ବି ମତେ ଲୋକ୍ ଚିହ୍ନି ପକେଇଥିଲେ ବୋଲିକରି। ଲେକିନ୍ ନା ସାଙ୍ଗେ ସାଙ୍ଗେ କିନି ବଦନାମୀ ବି ଆସିଗଲା ମୋର୍ ନାଁରେ। କେବେ ଭାବି ନାଇଁ ଥାଇ ଯେ କିନି ସବୁ ଜିନିଷ୍ ହେବା ବୋଲିକରି, ଲେକିନ୍ ହେଇ ତ ଗଲା, କେଁ କର୍ମା କହ? ସେ ଦିନ୍ କିନି କାଣା କହେମି ମୁଇଁ, ଲେକିନ୍ ଲୋକ୍ ଭାବସନ୍ ଯେ କିନି ନାଇଁ, ମୁଇଁ ହସ୍ପିଟାଲ୍ ନାଇଁ ଯାଇଥାଇ ବୋଲିକରି। ଲେକିନ୍ ତମେ ତ ଜାନିଛ କିନି ମୁଇଁ ତମର୍ ସାଙ୍ଗେ ଭେଟ୍ ପଡ଼ିଥିନି, ନାହେଲେ ହସ୍ପିଟାଲରେ କେନ୍ତା ଭେଟ୍ ପଡ଼ନି କହ? ତ ରହେସି ମୁଇଁ ଆଜି, ବାଏ ବାଏ, ଟେକ୍ କେୟାର।